ଯେ ତମେ କାଣା କହେବ ଯେ ରାଧେ ଭାଇ କହେଲେ କି ଯୋଗେଶ ଭାଇ ଆମର୍ ଗାଁକେ ଆଇଛନ୍ ବୋଲଛନ୍, ସେମାନେ ନାଇଁ ଜାନି କି ଇଟା ମୋର୍ ଗାଁ। କିଏ ଜାନେ ଭାଇ, ମୁଇଁ ତ ନାଇଁ ଜାନି, ମୁଇଁ ନାଇଁ ଜାନି। ଗାଁ ରସିଆପାଲି ହେଲେ ଥାନା ମୋର୍ ଶାସନ ଆଏ। ହେଲା, ପଡୁ ତାଲି। ତ ଇ ଗାଁ ଥି ତ ମୁଇଁ ନୂଆ ନୁହେଁ ସେ, ମାନେ ପ୍ରୋଗ୍ରାମ ନାଇଁ କଲେ ବି ପାଖାପାଖି ଇନର 90% ଲୋକ୍ ମତେ ପର୍ସନାଲି ଜାନିଥିବେ କି ଗାଁ ପାଖରେ। ରାଇଟ୍। ତ ତୁଇ ଜାନିଛୁ, ମୁଇଁ ଜାନିଛେଁ, ତୁଇ ମତେ ପୁରା ଜାନିଛୁ। ତ ମୁଇଁ ତ ରାଧେ ଭାଇଙ୍କୁ ଧନ୍ୟବାଦ ଦେମି କି ଏତେ ଜନମାହୋଲରେ ଗୁଟେ କାର୍ଯ୍ୟକ୍ରମଟେ ଅର୍ଗାନାଇଜ ହେଇଛେ ଆଉ ମତେ ଗୁଟେ ଏଡ଼େଟେ ମଚାନ ଦେଲେ, ସେଥିର୍ ଲାଗି ପହେଲା ବହୁତ ବହୁତ ଧନ୍ୟବାଦ, thank you so much. ଆଉ ଆମର ଗାଁର ଯେତେ ବି କମିଟି ମେମ୍ବର ଅଛନ୍, ବଡ଼ ବଡ଼କା ଅଛନ୍, ସମସ୍ତଙ୍କୁ ମୋର ଆଡ଼ୁ ମୁଡ଼ିଆ, ଆର୍ ସାନ ମାନକୁ ଲଭ୍ you, ଆଉ ଟୁକେଲ ମାନକୁ ମେସେଜ ଦେମି। ହେଲା ତ? ରିପ୍ଲାଏ ଦେଇଦେବ ରେ ଭାଇମାନେ। ତ ଆଇଛେଁ ବେଲେ ଦୁଇ ଚାର ପଦ କହବାର୍ କେ ଚାହିଁ, ବେଶୀ କିଛି ତ ନାଇଁ କହେ। ତାର ଆଗରୁ ମୁଇଁ ଆମର ଅଜିତ କାକାକେ ଡାକମି, ଆଉ କମିଟି ମେମ୍ବର ଆମର ବିକି ଭାଇକେ ଡାକମି। ସବେ ଟିକେ ଷ୍ଟେଜକେ ଆସୁତ, ଆମେ ଗୁଟେ ଛୋଟଟେ ଭେଟଟେ ଖାଲି ଆମେ ଯୋଗେଶ ଦୋସ୍ତକେ ଦେମା। ଆଉ ଯେନ୍ଟା କି ଆମେ ତ କେଭେ ଆଶା ନାଇଁ ରଖିଥିଲୁ, ସରପ୍ରାଇଜ ହିସାବେ ଆମର ନିକେ ଯୋଗେଶ ଭାଇ ଆସିଛନ୍, ଆମର ଅତିଥି ହିସାବେ ଆସିଛନ୍। ତ ଅଜିତ କାକାକେ ଡାକମି, ଟିକେ ଷ୍ଟେଜକେ ଆସବେ ଆଉ ତାହାକୁ ଟିକେ ଭେଟ କରବେ। ତ ହଁ, ବହୁତ ବହୁତ ଧନ୍ୟବାଦ, thank you so much. ମୁଇଁ ଆଇଛେଁ ବେଲେ ଦୁଇ ଚାର ପଦ କଥା କହବାର୍ କେ ଚାହେମି। ଭାଇ, ଇନ ସତ୍ କଥା କହେବ, ଭଲ୍ କିଏ କିଏ ପାଇଛ? ଇ ବୁଆ, ଇ 51,000 ନୁ ମାତ୍ର 51 ଲୋକ୍ ଭଲ୍ ପାଇଛ। ବାକି ଲୋକର କିଡନୀ ଫେଫଡ଼ା କାଣା କୁହି ଗଲାନ କାଁ? ଭଲ୍ ପାଇଛ ତ? ଭଲ୍ ପାଇଛ ବେଲେ ତୁମେ ଭୁକ୍ତ, ତମରଟା ତମେ ଭୁକ୍ତ ଭାଇ। ଗୁଟେ କଥା କହି ଦଉଛେଁ, ଯେନ୍ ମାନେ ବିହା ନୁହେଁ ହ, ଆଜକାଲିର ସିଚୁଏସନ ଏନ୍ତା ହେଇଯାଇଛେ ଯେ ଯେନ୍ ମାନେ ବିହା ନୁହେଁ ହନ୍, ସେମାନେ ବିହା ହେମୁ, ବିହା ହେମୁ ବୋଲି ମରୁଛନ୍। ଆର୍ ଯେନ୍ ମାନେ ବିହା ହେଇଗଲେନ, ସେମାନେ ବୁଝି ଗଲେନ। Thank you ଭାଇ, thank you. ଯାହା ବି ହଉ, କେଡ଼େ ବଡ଼ ତ୍ରିଶୂଲଟେ ଧରେଇଦେଲୁ ମତେ ଇଏ। ମୁଇଁ ଏଛେନ୍ ପୁରା ସେ ବୁଝଲୁ କାଁ? Thank you so much ଭାଇ, thank you. ଲାଗଲା ନାଇଁ କେଁ? ହଁ, ଏକ ନମ୍ବର ମାମୁ। ତ ମୁଇଁ କହେମି କି ମୁଇଁ ବିହା ନାଇଁ ହେବାର ପୂର୍ବରୁ କେନ୍ତା ଥିଲି, ଆଉ ବିହା ହେଲା ପରେ କାଣା ହେଲା, ଖାଲି ହେତ୍କି କହେବାର୍ ଲାଗି ଚାହେମି। ଇଥିର୍ ଲାଗି ଯେ ପିଲାମାନେ ଯେନ୍ ମାନେ ବିହା ହେବାର୍ ଲାଗି ଟିକେ ମନ୍ ମାନେ କୁତୁ କୁତୁ ଯେନ୍ ହଉଛେ ନା କେଁ, ବିହା ହେବାର 2 ବରଷ ପରେ ବୁଝିଯିବ ସଂସାର ମୋହ ମାୟା ଏ, କିଛି ନୁହେଁ। ଦେଖ ଭାଇ, ଗୁଟେ କଥା କହୁଛେଁ, ତୁଇ ଭଲ୍ ପାଇକରି ଧୋକା ଖାଇବାର ଠାନୁ ଭଲ୍ ହେ, ଇଲୁ ଇଲୁ ତୁଇ ଭାଙ୍ଗ ମିଶେଇକରି ଖାଇଦେବୁ। ଧୋକା ଖାଇକରି କିଛି ଲାଭ ନାଇଁନ। ଆର୍ ଆଜକାଲି ଯେନ୍ ପିଲାମାନେ ଇନଷ୍ଟାଗ୍ରାମ ଥି ଇ ଟୁକେଲ ମାନଙ୍କର ଡିପି ଦେଖିକରି ଫସୁଛ, ତାଙ୍କୁ ମାନକୁ ମୁଇଁ କହି ଦଉଛେଁ ଭାଇ, ୟୁରିଆ ସାର ବି ଦୁରିଆନୁ ଚିନି ଲେଖେ ଦିଶସି। ପାସ୍କେ ଗଲେ ୟୁରିଆ ସାର ହେ, ଜୀବନ ଯିବା। ଆର୍ ସତ୍ କଥା କହେମି ବି, ଯେତେବେଲେ ବିହା ନାଇଁ ହେଇଥେ, ହେତେବେଲେ ମତେ ଲାଗୁଥିଲା ମୁଇଁ ହିରୋ ନମ୍ବର 1 ହେ ବୋଲି। ବିହା ହେଲା ପରେ ମୋର୍ କନିଆ ଯେତେବେଲେ ମତେ ଗ୍ୟାସ ଆନବାର୍ ଲାଗି ପଠାଲା, ମତେ ଲାଗଲା ମୁଇଁ କୁଲି ନମ୍ବର 1 ହେଇଗଲି ନ ବୋଲି। ଆଚ୍ଛା, ତମେ କାହାକେ ଡର କି ନା ଡର, କନିଆକେ ଡରବ। କନିଆକେ ଡରବାର କଥା ବି, କେତେବେଲେ ରିସ୍ମି ହେଇକରି ଖାଇବାର ଥି କାଣା ମିଶେଇ ଦେବା, ପାର୍ ହେଇଯିବୁ। ହେଥିର୍ ଲାଗି ପୁରା ଦେବୀ ଭାବେ ପୂଜା କରୁଥିବାର କଥା ସବୁବେଲେ। ଆଁ, ଏକ ନମ୍ବର ବୋଲଛୁ। ଇ ମୋର୍ ଭାଇ ପିଇଛେ ଟିକେ ତ। ନାଇଁ, ମାନେ ମୋର୍ ଦଦା ଲାଗ୍ବା ତ, ଦଦା ଲାଗ୍ବା। ଇ ମୋର୍ ଦଦା ଦିନେ ସକାଲୁ ଉଠଲା ଆର୍ ମୋର୍ ବୋଉକେ କହୁଛେ କି, ମୁଇଁ ଯଦି ଭାରତର ପ୍ରଧାନମନ୍ତ୍ରୀ ହେଇଥିତି ବେଲେ ଭାରତକେ ବଦଲେଇ ଦେତି ବଏଲା। ବେଲେ ମୋର୍ ବୋହୁ କହେଲେ, ଗାଡ଼ସୁଆ, କାଲ୍ ରାତିନୁ ମଦ ପିଇକିରି ଆସିକିରି ମୋର୍ ସାୟାକେ ଲୁଙ୍ଗି ଭାବିକିରି ପିନ୍ଧିଛୁ, ପହେଲା ହେଟା ବଦଲା ବଏଲେ। ତ ମଦ ପିଏ ମହାଜ୍ଞାନୀ, ଉଣଲେ ଘେସ୍ରେ। ଯା ଉଣ୍ଡି ବସ୍, କାଣା ଦେଖିଲୁ ଆଉ? ବାକି ବହୁତ ଖୁସ ଲାଗଲା, thank you so much. ମୁଇଁ ନେକ୍ସଟ ଟାଇମ କେବେ ଆସଲେ ମୁଇଁ କମେଡି ଟିମ୍ ନେଇକିରି ଆସମି, କମେଡି କର୍ମା, ମଜା ମସ୍ତି କର୍ମା। ଫିର୍ ଭି ଗଲା ବେଲେ ଗୁଟେ ପଦେ କଥାଟେ କହେମି, जब भी कोई लड़की देखो मेरा दिल दीवाना बोले ओले ओले, ଆର୍ ନମ୍ବର ନାଇଁ ଥିଲେ ଭି ମିସ୍ କଲ୍ ମାରବୁ କଲେ କଲେ। ଆଚ୍ଛା, ମୁଇଁ ଗୁଟେ କାଣା କେ ମତେ ଲାଗ୍ସି, ମୁଇଁ ଶାୟରୀ ଫାୟରୀ ଟିକେ ଭଲ୍ କହିଦେସି ଲେଖେ ଲାଗ୍ସି। ବେଲେ ଶାୟରୀ ପଦେ କହେମି ତମର ମାନକର୍ ଲାଗି। କହେମି ତ? ଆଁ? ଗାନା କାଣା କହୁଛୁ? ନାଚମି ବି ର ଟିକେ ଅଟକୁ। ହେ ତ ଘରକେ ନେଇକିରି ପଲାବା କେଁ ମତେ ଲେଖା ଲାଗୁଛେ। ମୁଇଁ ଗୁଟେ ଶାୟରୀ ପଦେ କହେମି, କାଁ କରି ବେଲେ ପାଖେ ନାଟକ ବି ହଉଛେ, ତ ନାଟକ ବାଲକର ଷ୍ଟାଇଲରେ ଗୁଟେ ଶାୟରୀଟେ କହେବାର୍ କେ ଚାହେମି। ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଁ ବଏଲା? ପାହାଡ଼ ଉପରେ ଘର କରିଥିଲି, ପବନ ଉଡ଼େଇ ନେଲା। କାଏଲ ରାତି ବାସି ଶିକାର ଖାଇ ଦେଇଥିଲି ଯେ ଚାରଟା ଝାଡ଼ା ହେଲା। ଆର୍ ଅବସ୍ଥା ବହୁତ ଢିଲା ଅଛେ, ତ ମୁଇଁ କାଣା କରି ପାରମି କହ ଭାଇ? କେତେଟା ମୋବାଇଲ ଦେଖ ତ, ହେତେଟା ମୁଡ୍ ନାଇଁ ଦିଶବାର। ଆଜକାଲି ସତେ ଗୋ, ଆଗ ବେଟା ମାଗୁଥିଲେ, ଏଛେନ୍ ମୋବାଇଲ ଡାଟା ମାଗୁଛନ୍। ଭଗବାନକେ ପୂଜା କଲେ, "ଏ ମା, ମା ଗୋ ସମଲେଇ, ଅନଲିମିଟେଡ ଡାଟା ମୋରଟା ହେଇଯାଉ" ବୋଲଛନ୍। ଜମାନା ବହୁତ ବଦଲଲାନ। ଆଗ କାଲେ ମାନେ ଆମେ ଯେତେବେଲେ ପଢୁଥିଲୁ ଆର୍ ଏଛେନ୍ ଯେନ୍ ଛୁଆମାନେ ପଢୁଛନ୍, ଏଛେନ୍ ତମର ମାନକର ଛୁଆମାନେ ଯେତେବେଲେ ସ୍କୁଲକେ ଯାଉଛନ୍, ସେ ଗାଡ଼ି ଆଉଛେ ନେବାର୍ ଲାଗି, ବେଲେ ସେ ଛୁଆମାନକର ମା ମାନେ କେନ୍ତା ବାଏ ବାଏ କହୁଛନ୍ ଜାନିଛ? "ବାଏ ବାଏ ବେଟା, ବାଏ।" ସତେ ତାର ପୁଅ ଆମେରିକା ଯାଉଛେ ବୋଲବୁ। ମୋର ବୁଆ ତ ଏନ୍ତା ନର୍ଦି କରି ଆସୁଥିଲା ଦୌଡ଼ି କରି, "ସ୍କୁଲ ଯିବୁ କି ନା ଯା?" ଏନ୍ତା ଲାତ ମାରୁଥିଲା ଯେ ସ୍କୁଲ ଗେଟ ମୁଡ଼େ ପଡୁଥିଲି ମୁଇଁ ପୁରା। ପିଆର ହେଟା ମା ବୁଆର ହେଟା। ଆଚ୍ଛା, ମା ବୁଆର ପିଆର କାଣା ଜାନିଛୁ? ମା ମାନେ, ଯେତେ ବି ମା ମାନେ ଅଛନ୍, ଜିନ୍ଦଗି ଭର ଆମକୁ ଠକୁଛନ୍। ପହଲା କଥା ଛୁଆମାନକୁ ଠକୁଛନ୍। ପହଲା କହେବେ, "ଏ ବେଟା, ନାଇଁ ପିଟେ, ନାଇଁ ପିଟେ, ଆ ବେଟା" ବଲବେ। ପୁଞ୍ଚି ଆଇବୁ ବେଲେ ଦୁଇ ଚଟକନ ଲଗେଇ ଦେସନ୍। ଦୂର ଦୂର। ହଁ, ଆର୍ ଆଜକାଲି ଦେଖବ, ଇ ଯେନ୍ ମାନେ ମଡର୍ନ ଯୁଗର ଛୁଆମାନେ ଅଛନ୍, କେନ୍ସେନ ଯଦି ଝୁଟେ ହେଲେ, ତାକର ମା ବୁଆ କାଁ ବୋଲସନ୍ ଜାନିଛ? "ଏ ବେଟା, ବାଜିଗଲା, ଇତାକେ ପିଟମା ରେ ବେଟା, ହେଲା, ପିଟଲା ବେଟା।" ଯଦି ମୁଇଁ ଯେତେବେଲେ କେନ୍ସିନ ଝୁଟେ ହଉଥିଲି, ମୋର୍ ମା ମୋର୍ ଉପରେ ଚାର୍ କୁହୁନି ମାରି ଦଉଥିଲା, ଉତ୍ପାତ ହେଇକିରି ମରୁଛୁ ବୋଲୁଥିଲା। ମାନେ ଅଲଗା ଟାଇମ ଥିଲା, ଏଛେନ୍ ବି ଅଲଗା ଟାଇମ ଅଛେ। ବାକି ଯେହେତୁ ଆଇଛେ, ଏତେ ଲୋକ ଭିଡ ହେଇଛେ ବେଲେ ସମସ୍ତଙ୍କର ଲାଗି ଗୁଟେ ଇନଫରମେସନଟେ କହିଦେମି କି ବର୍ତ୍ତମାନ ଦେଖବ, ଯଦି ଯାହାର ଗହେତା ମରିଗଲେ ମାଇଝିକେ ରଁଡା ଭତ୍ତା ଦିଆ ହଉଛେ କି ନି? ମାଇଝିକେ ବିଧବା ଭତ୍ତା, ଗହେତା ଭତ୍ତା ଦେବେ। ତୁଇ ଡାଇରେକ୍ଟ ପ୍ରଧାନମନ୍ତ୍ରୀ ଥି ଉଠ। ତୁଇ ଗହେତା ଭତ୍ତାଟା ଆପ୍ଲାଏ କରିଦେ। ମୁଇଁ କହୁଛେଁ ଭାଇ, କାର୍ ଗହେତା ମରିଗଲେ ମାଇଝିକେ ବିଧବା ଭତ୍ତା ଦିଆ ହଉଛେ, ହେନ୍ତା ମାଇଝି ମରିଗଲେ ଆମକୁ ବି ରଁଡା ଭତ୍ତା ଦିଆଯାଉ। ଆଏ କି ନୁହେଁ? ଆଉ ସରକାର ଇଥର ଗୁଟେ ନୂଆ ନୀତି ନିୟମ ବାହାର କରିଛନ୍, ଘରେ ଘରେ ପାଇଖାନା ଦିଆ ହଉଛେ। ସରକାର କହୁଛନ୍ କି ଖ କି ନା ଖ, ହଗ ସଫିସିଏଣ୍ଟ ବୋଲଛନ୍। ଖାଇବାରଟା ଗୁଲି ମାର, ଜ ସଫିସିଏଣ୍ଟ ହଗ ବୋଲଛନ୍। ଆର୍ ଭାଇ ରେ, ଏଡ଼କି ସାଇଜର ପାଇଖାନା ଦଉଛନ୍ ଯେ ଭିତରକେ ଢୁକି ଗଲେ କିନ୍ଦ୍ରି ନାଇଁ ପାରୁ। ତତେ ଯଦି କାର୍ଯ୍ୟକ୍ରମ ଲାଗୁଛେ, ଏନ୍ତା ପାଏନ୍ ଧରବୁ ଆଉ ପଛଡ଼ିଆ ଢୁକବୁ। ଆରାମ ସେ କାର୍ଯ୍ୟକ୍ରମ ସାରବୁ ଆର୍ ଆଗଡ଼ିଆ ବାହାରବୁ। ଆଚ୍ଛା, ସେଟା ନର୍ମାଲ ମନୁଷ ତ ଚଲିଯିବା। ବାଏଲ୍ କେନ୍ ବିଚରା ଟିକେ ତେଲ ମସଲା ଜହ ଖାଇ ଦେଇଥିବା, ତାରଟା ଯଦି ପିଚକାରୀ ମାରୁଥିବା, କାନ୍ଥି ତ କଲର ହେଇଯିବା। ତ ମୁଇଁ ସରକାରକୁ ଅନୁରୋଧଟେ କରୁଛେଁ କି ଆଜ୍ଞା, ଯଦି ପାରୁଛ ବେଲେ ଆମକୁ 20 ବାଇ 20ର ଗୁଟେ ଲାଟ୍ରିନ୍ ଦିଅ ଯେ ଆମେ କିନ୍ଦ୍ରି ବୁଲି କରି ହଗି ପାରମୁ। କାଁ ବୋଲୁଛ? ବହୁତ ବହୁତ ଧନ୍ୟବାଦ, thank you so much. ମୁଇଁ ତ ସତ୍ କଥା କହେମି ବେଲେ ନାଚବାର୍ ଲାଗି ଆଇଥିଲି, ବାକି ବହୁତ ଆଚ୍ଛା ତ ଏଇଟା ଝଲକ ଦେଖିଛ, ଆହୁରି ଅଛନ୍ ବହୁତ ଦିଗ୍ଗଜ ଦିଗ୍ଗଜ କଳାକାର ମାନେ ଅଛନ୍, ତ ତାକର ମାନକର ସାଙ୍ଗେ ଆସମା। ଆଉ ଆଶିଷ ଭାଇ ଯେତେବେଲେ ଏଣ୍ଟ୍ରି ମାରବେ, ହେତେବେଲେ ଆସମା ଯେ ଟିକେ ଚଟନି ଟିକେ ବାଣ୍ଟମା ବୋଲଛେଁ। ବାଣ୍ଟମା ନା? Okay, thank you so much. ଆସୁଛେଁ। Thank you, thank you.